ନମସ୍କାର ଦର୍ଶକ ବନ୍ଧୁ। ଆଉ ଆଜି ଆମେ, ଆମର ଆଜି ବହୁତ ଭଲ୍ ଯାଉଛୁଁ। ଆମର୍ ଗାଁ ନାଁ ହେଲା ଦାରୁକୁପା। ଦାରୁକୁପା ଗାଁକେ ଆଜି ପ୍ରୋଗ୍ରାମ ଯାଉଛୁଁ। ଆଉର୍ ସେ ଶଗଡ଼ା ଲାଇନ୍, ଆର୍ ଯେତେ ବି ଆମର୍ ଫ୍ୟାନ୍ ଫଲୋଇଂ ଅଛେ, ସମସ୍ତେ ଆସୁନ୍, ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା। ଆଉର୍ ଆମର୍ ଝାଞ୍ଜବାଲା ଦୁଇ ପଦ୍ କହେବେ। ଆସ ହୋ ଝାଞ୍ଜବାଲା, ଟିକେ ଆସ, କହବ ଦୁଇ ପଦ୍। ଆଜ୍ଞା ନମସ୍କାର। ଆରୁ ଆଜି କେନ୍ ଗାଁ ଯିମା? ହଁ, ଯେନ୍ କୁହ। ଆରୁ ହେନ୍କେ ଆସ, ମଜା କର୍ମା, ମସ୍ତି କର୍ମା। ହଁ, ହେନ୍କେ ଆସ। ଆଜି ହେନ୍କେ ବୋଲେ ଦାରୁକୁପା ଆଜ୍ଞା, ଶଗଡ଼ା ଲାଇନ୍। ଆର୍ ଆସୁନ୍, ଆସ, ଆସ, ଆସ। ଆମର୍ ମାର୍କଣ୍ଡ ଅଛନ୍ ଯେ ପଦେ, ଆମର୍ ମାର୍କଣ୍ଡ କହେବେ ପଦେ। ହଁ, ପ୍ରିୟ ଦର୍ଶକ ବନ୍ଧୁ, ଆଉ ମୁଇଁ ଆପଣଙ୍କର ଟୁନୁ ଢୁଲିଆ। ଆମେ ଦେଖ। ଆଉ ଏରିଆ ପ୍ରୋଗ୍ରାମ ବାହାରି ସାରିଲୁନ, ଏଇଟା ଆମର ଅଲ୍ ଟିମ୍ ଏଇଟା ଗାଡ଼ିରେ ସମସ୍ତେ ବଇଛୁ। ଆର୍ ଦାରୁକୁପା ଆଜି ପ୍ରୋଗ୍ରାମ ଯାଉଛୁଁ ଆଜ୍ଞା। ଶଗଡ଼ା ଲାଇନ୍। ଶଗଡ଼ା ଲାଇନ୍। ଆର୍ ଯେତେ ବି ଆମର ବୌଦ୍ଧ ଡିଷ୍ଟ୍ରିକ୍ଟ। ବୌଦ୍ଧ ଡିଷ୍ଟ୍ରିକ୍ଟ। ଆର୍ ଆସୁନ୍, ଆଜି ଫୁଲ୍ ଏନ୍ଜୟ କର୍ମା, ମौज କର୍ମା, ମସ୍ତି କର୍ମା, ଆର୍ ଫୁଲ୍ ଧମାକାର ହିସାବରେ ଆଜି ପ୍ରୋଗ୍ରାମ କର୍ମା। ଆଉ କାଣା ଯାହ କହେମି ଆଜ୍ଞା, ଆରୁ ଆମର ଦୁତି ସଜନୀ ଆରୁ ଏକାସାରେ ଆଇଛନ୍, ଆମର ଦୁତି ଦୁଇ ପଦ୍ କହେବେ। ନମସ୍କାର ଦର୍ଶକ ବନ୍ଧୁ, ଆଉ ଆଜି ପ୍ରୋଗ୍ରାମ ଅଛେ ଦାରୁକୁପା ଶଗଡ଼ା ଲାଇନ୍। ଆସୁନ୍ ସେନକେ ମଜା କର୍ମା, ମସ୍ତି କର୍ମା, ଭଲସେ ଏନ୍ଜୟ କର୍ମା। ଆଉ ଆଜି ତ କାଁ ଉପଲକ୍ଷେ ହେବା ଏଇଟା? ବୌଦ୍ଧ ଜିତିଆ ଉପଲକ୍ଷେ ହେବା। ଆସୁନ୍ ଯେତେ ବି ପାଖର ଆଖର ଦର୍ଶକ ବନ୍ଧୁ ଅଛନ୍, ମା ଭୁଆରସେନ ଦେବୀକେ ଯେନ୍ତା ପ୍ୟାର ଦେଇଛନ୍, ଆହୁରି ଏନ୍ତା ପ୍ୟାର ଦଉନ୍। ନମସ୍କାର। ଆଜ୍ଞା ମାନେ ନମସ୍କାର। ହଁ। ଆର୍ ଦାରୁକୁପାକେ ଆସୁନ୍। ଆର୍ ପଛଆଡ଼ର ଲୋକମାନେ କାଁ ଏଇଟା ମୁହଁ ଟିକେ ଛାପୁଛନ୍, ଟିକେ ପଚର ତ ଟିକେ। ସମସ୍ତଙ୍କୁ ପ୍ୟାର ଭରା ନମସ୍କାର ଭାଇମାନେ। ଆରୁ ଆଜି ତ ମୁଇଁ ନିଜେ ଟିକେ ଡ୍ରାଇଭିଂ କରୁଛେଁ, କାଏଁଥିର୍ ଲାଗି କି ଡ୍ରାଇଭର ବାଟେ ବସବେ ତ ବୋଲେ ମୁଇଁ ଅଧା ବାଟ ତକ୍ ନେଇଦେମି ଆଜ୍ଞା। ବୋଲେ ସେଥିର୍ ଲାଗି ଆଜି ନିଜେ ନିଜେ ଟିକେ ଡ୍ରାଇଭିଂ ଟିକେ ନେଇ ନେଇ କଲେ ଏଇଟା ଭଲ୍ ନାଇଁ ଲାଗେ। ତ ସେଥିର୍ ଲାଗି ଆପଣମାନଙ୍କର ଭଲ ପାଇବାର, ସ୍ନେହ ଆଦର ଟିକେ ସବୁବେଲେ ଥାଉ, ସଦା ସର୍ବଦା ଦେଇଥିବେ। ଆଉ ଆଜି ଆମେ ବୌଦ୍ଧ ଡିଷ୍ଟ୍ରିକ୍ଟ ଶଗଡ଼ା ପାଖେ ଦାରୁକୁପା ଗାଁକେ ଯାଉଛୁଁ। ଆର୍ ଯେତେ ବି ଆମର୍ ବୌଦ୍ଧ ଡିଷ୍ଟ୍ରିକ୍ଟ ଅଞ୍ଚଳର ଭାଇମାନେ ଅଛ, ଆସ ଦାରୁକୁପା ଗାଁକେ। ଆଜି ଆମେ ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା। ଆଜି ମା ମାନେ ଡାକିଛନ୍ ପୁଅ ଜିତିଆ ଉପଲକ୍ଷେ। ସମସ୍ତଙ୍କୁ ମୋର୍ ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ। ଆସୁନ୍, ଫୁଲ୍ ଏନ୍ଜୟ କର୍ମା ଆଉ ଧମାକା କର୍ମା। ଆସୁନ୍।